ଫୁଲ୍ ତୁଲିକରି ଆସ୍ଲି ଛତ୍ ଉପର୍ନୁ, ତାର୍ ପରେ ଗଧା ବୁଡ଼ା କରି ସାଏଲି, ଆଉ ଇଟା ପୂଜା ପୂଜି କରିକରି ବସିଛେଁ। ବାଲ୍ଟାକେ ଟିକେ ଶୁଖଉଛେଁ କହ ତ, ଆଉ ମୋର୍ ମନ୍ଟା ଟିକେ ଧୁକ୍ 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 ଲାଗୁଛେ। କାଏଁଥିର୍ ଲାଗି ଧୁକ୍ ଧୁକ୍ ଲାଗୁଛେ, ଆପଣମାନେ ଭିଡିଓକେ ପୁରା ମୂଲ୍ନୁ ଶେଷ୍ ଯାକର୍ କଣ୍ଟିନ୍ୟୁ କରବେ ହେଲେ ଆପଣମାନେ ଜାନିପାରବେ। ତ ମୁଇଁ ଆପଣମାନକେ ସ୍ୱାଗତ ଭି ନିହା ଜଣେନ, ହେତେ ବେଲ୍ ଯାକର୍ ହେଲାନ, ଆଉ ଏଖେନ୍ ସ୍ୱାଗତ କରିଦେସି। ଜୁହାର, ଜୟ ଜଗନ୍ନାଥ, ଆପଣମାନକେ ବହୁତ ସାରା ସ୍ୱାଗତ ଗୁଟେ ନୂଆ ଫ୍ରେଶ୍ ଭିଡିଓକେ। ଆଉ ଆଜିର ଭିଡିଓଟା ବହୁତ ଛୋଟିଆଟେ ଏ, 8 ମିନିଟ୍ର ଭିଡିଓ ଏ। ଆଶା କରୁଛେଁ ଆଜିର ଭିଡିଓ ଆପଣମାନକେ ଭଲ୍ ଲାଗ୍ବା। ତ ମୁଇଁ ଇଟା ଗାଧି ବୁଡ଼ି ସାରଲି ଆଉ ବାଲ୍ ଶୁଖଉଛେଁ କହୁଥିଲି ଯେ ସେନ ଟିକେ ଖାନା ପିନା କରିଦେବି ଆଉ ଗୁଟେ ଜାଗାକେ ଯିମା। ଆଉ କେନ୍ ଜାଗା ଯିମା, କାଣା କରବି, କାଣା ନି କରେ, ଏଟା ଆପଣମାନକେ ସବୁ ଭିଡିଓ ଥି ସେୟାର କରିଛେଁ। ଆପଣମାନେ ଭିଡିଓକେ ପୁରା କଣ୍ଟିନ୍ୟୁ ଦେଖବେ। ତବ୍ ତକ୍ ଲାଗି ମୁଇଁ ରହୁଛେଁ। ଯିମା ସେନୁ ସେନେକେ, ତ ମୁଇଁ ଯାଏସି ଜଲ୍ଦି ଜଲ୍ଦି ଖାନା ପିନା ଖାଇ ପକାବି ଆଉ ବାହାରବି। ଆଉ ମୋର୍ ଭାଇକେ କହିଛେଁ ଆସ୍ବା, ସେ ତାର୍ ସଙ୍ଗେ ଯିବି। ଆଜ୍ଞା ତ ଡ୍ୟୁଟି ଯାଇଛନ୍। ସୋ ଫାଇନାଲି ସାଙ୍ଗମାନେ, ମୁଇଁ ଇଟା ପଲେଇ ଆସ୍ଲିନ, ଯେନ୍ ଜାଗାକେ ଆସ୍ବି କହୁଥିଲି ହେ ଜାଗାକେ। ଆଉ ମୋର୍ ଭାଇ ମତେ ଛାଡ଼ିଦେଲା ଆଉ ସେ ପଲାଲା। ପଛେକା ନେବାର୍ ଲାଗି ଆସ୍ବେ ମୋର୍ ହଜବେଣ୍ଡ। ଆଉ ଇଟା ମୁଇଁ ଆସିଛେ ଜାନିକିରି ମୋର୍ ସାଙ୍ଗ ଇଟା ମତେ ଭେଟ୍ ହେବାର୍ ଲାଗି ପଲେଇ ଆସ୍ଲା। ଆଉ ଆମର୍ ଭୂମି ମୁଇଁ ଯେତେବେଲୁ ଗଲିନ କିନି ହେତେବେଲୁ ମୋର୍ ସାଙ୍ଗେ ଥିଲା, ତାର୍ ଡ୍ୟୁଟି ଛାଡ଼ିକିରି ମୋର୍ ସାଙ୍ଗେ ଥିଲା। ଫିର୍ ଭି ଯାଇ ଯାଇ ଟିକେ ଟିକେ ଦେଖା ଦଉଥିଲା। ଆଉ ଇଟା ମତେ କହେଲା, "ଯା ବସିଥିବୁ," କହେଲା ଯେ ମୁଇଁ କହେଲି, "କେତେ ବସ୍ବୁ, ବସି ବସି ବୋର୍ ଲାଗ୍ସି," କହେଲି। ଆଉ ଇଟା ଇଆଡ଼େ ସିଆଡ଼େ ଟିକେ ବୁଲୁଛେଁ। ଆଉ କାଏଁଥିର୍ ଲାଗି ଆସିଛେଁ ଆପଣମାନକେ ଏଖେନ୍ କହି ଦଉଛେଁ। ମୁଇଁ ନା ଇଟା ହସ୍ପିଟାଲ ଥିକେ ଡାଟା ଅପରେଟରର ଜବ୍ ଲାଗି ଆସିଛେଁ, ଇଣ୍ଟରଭ୍ୟୁ ଲାଗି କହୁନ୍ ତ। ଦେଖୁଁ ଇଣ୍ଟରଭ୍ୟୁ ଥି ପାସ୍ କରୁଛେଁ କି ଫେଲ୍ ହଉଛେଁ ଯେ, ପାସ୍ ହେଲେ ଭି ମୁଇଁ ଆପଣମାନକେ ସେୟାର କରବି ଆଉ ଫେଲ୍ ହେଲେ ଭି ମୁଇଁ ଆପଣମାନକେ ସେୟାର କରବି। ତ ଇଟା ବସିଛୁଁ, ମୋର୍ ସାଙ୍ଗ ଭି ଅଛେ ଇଠାନେ ଦେଖୁନ୍। ଆଉ ଆମର୍ ଭୂମି କହୁଛେଁ ପରେ କଣ୍ଟିନ୍ୟୁଅସ୍ ମୋର୍ ସାଙ୍ଗେ ଥିଲା ସବୁବେଲେ। ଆଉ ମୀନା ହେଲେ ଥିଲା। ଆଉ ଆମେ ଏତ୍କି ଜଣ ଯେନ୍ ପଛଆଡ଼େ ଆଉ ଦୁଇ ଜଣ ଅଛନ୍ କିନି, ହେରା ଭି ଇଣ୍ଟରଭ୍ୟୁ ଲାଗି ଆସିଛୁଁ କହ ତ। ଆଉ ଜଣକେ ଜଣକେ କିନି ବ୍ଲଗ୍ ଥି ଆସ୍ବାର୍ ଲାଗି ପସନ୍ଦ ନି ଲାଗେ, ବେଲେ ଇନେ କଥାବାର୍ତ୍ତା ଭି ହେଇଥିଲୁ, ଲେକିନ୍ ମୁଇଁ ଭଏସ୍ ଓଭର୍ କରିଦଉଛେଁ, କାଏଁଯେ କି ଗୁଟେ ଗୁଟେ ବକବାସ୍ କହିଦେଇଥିଲୁ କିନି, ହେଥିର୍ ଲାଗି। କେବେ ଫଲ୍ ମିଲବା ଏଖେନ୍? କାଁ ଫଲ୍ ମିଲବା ଯେ କେଜାନେ, ସେଓ ଫଲ୍ ମିଲା। ଆପେଲ୍, ଆପେଲ୍। ଏତ୍କି ଲୋକ୍ ଅଛନ୍ ଦେଖୁନ୍। ଏତ୍କି ସବ୍ ଇଣ୍ଟରଭ୍ୟୁ ଦେଇଛୁ କହ। ବାଏ। ସତେ ରିଲ୍ସ ବନଉଛୁ ନା ଫଟୋ? ଭିଡିଓରେ, ବ୍ଲଗ୍। ଏଖେନ୍ ଆମର୍ ଡକୁମେଣ୍ଟ ସବୁ ଜମା କରିଦେଲୁ ମ୍ୟାଡମ୍ ନେ। ଆଉ ଏଖେନ୍ ଆମେ ସରଲା, ଟିକେ ଟେନସନ୍ ଫ୍ରି ହେଲୁ। ଏଖେନ୍ ଆମେ ଘରକେ ଯାଉଛୁ, ଦେଖମା 10-15 ଦିନ ପରେ ରିଜଲ୍ଟ କେନ୍ତା ଆସୁଛେ ଯେ। ମ୍ୟାଡମ୍ ଏଖେନ୍ ମିଟିଂ ଆଟେଣ୍ଡ କରବେ। Bye ma'am. ଆଉ ଇଟା ସେ ସାର୍ ତ ଆମର୍ ଯିଏ ଇଣ୍ଟରଭ୍ୟୁ ନେଇଥିଲେ, ତାପରେ ମାନେ ଆମେ କିନି 10:30 ବଜେନୁ ପଲେଇ ଯାଇଥିଲୁ ନ, କିନ୍ତୁ ସେମାନେ କହେଲେ ଯେ ଟିକେ ୱେଟ୍ କର, ଆଉ ମୋର୍ ମିଟିଂଟେ ଅଛେ, ମୁଇଁ ଆଟେଣ୍ଡ କରିକିରି ଆଏସି କହେଲେ। କାଏଁଯେ କି ନୂଆ ନୂଆ ବନୁଛେ କିନି, ଆମର୍ ଇ ବସୁନ୍ଧରା ହସ୍ପିଟାଲକେ ସଞ୍ଜୀବନୀ ନେଲା, ତ ସବୁ ନୂଆ ନୂଆ ଷ୍ଟାଫ୍ ଗେରା ଜଏନ୍ କରୁଛନ୍, ତ ହେଥିର୍ ଲାଗି ତାହାକେ ମ୍ୟାନେଜର୍ ତ ତାଙ୍କର୍ ବହୁତ କିଛି କାମ୍ ଥିସି, ବେଲେ ଟିକେ ଟାଇମ୍ ଦିଅ ମତେ 10-15 ମିନିଟ୍ କହେଲେ, ବେଲେ ଆମେ କିନି ହେଟା ୱେଟ୍ କଲୁ। ଆଉ ଇଣ୍ଟରଭ୍ୟୁ ବି ଫାଇନାଲି ସରିଗଲା, ଡକୁମେଣ୍ଟ ବି ଜମା କରିକିରି ଇଟା ଆମେ ପଲେଇ ଆଇଲୁ ହସ୍ପିଟାଲକେ। ଆଉ ନେବାର୍ ଲାଗି ନି ଆସିଥିଲେ ନ, ବେଲେ ମୁଇଁ ଇଟା ଆପଣମାନକେ ଟିକେ ଟିକେ ଦେଖେଇଦେଲି ଆମର୍ ଇନର୍ ହସ୍ପିଟାଲ। ବହୁତ ବଡ଼ ହସ୍ପିଟାଲ ଏ, କିନ୍ତୁ କାଣା କରବ, କିଛି ମାନେ ନୁହେଁ ଏନ୍ତା ସୁବିଧା କରନ୍ତ, ଯେନ୍ତା କି ସିରିୟସ୍ ପେସେଣ୍ଟକେ ରଖି ନି ପାରନ୍ତି। ଏଠାନେ କିଛି ନି ନ ଇନେ ସୁବିଧା। ଏଖେନ୍ ଧୀରେ ଧୀରେ ଇଟା ନେଲା ସଞ୍ଜୀବନୀ ଯେ ଭେଲ୍ ଧୀରେ ଧୀରେ ସବୁ କିଛି ଇନେ ହେବା। ଆଉ ଆମର୍ ଭୂମି ଆଉ ହେଇଗଲାନ, 2 ମାସ୍ କେତେ ହେଇଗଲାନ ଜଏନ୍ କରବାର୍। ଆଉ ଏଟା ଭୂମିର ବି ଛୁଟି ହେଇଯାଇଥିଲା। କହୁଛେଁ ପରେ ଭୂମି ପୁରା ମୂଲ୍ ନୁ ଶେଷ ଯାକର୍ ମୋର୍ ସାଙ୍ଗେ ଥିଲା। ଆଉ ଏଟା ସଭେ ତାଙ୍କର୍ ଷ୍ଟାଫ୍ ମାନେ ଛୁଟି ହେଇକିରି ପଲାଲେନ, ଲେକିନ୍ ଭୂମି ଇଟା ଆମକେ ବୋଲିକିରି ୱେଟ୍ କରିଥିଲା। ଆଉ ଏଟା ଟାଇମ୍ ହେଇଯାଇଥିଲାନ 2 ପାଖାପାଖି, 2 ବଜିଥିଲାନ ଲେଖେ ଲାଗୁଛେ। ଆଉ ମୁଇଁ ଇଟା ଟାକିଥିଲି ମୋର୍ ହଜବେଣ୍ଡକେ, କେତେବେଲେ ଆସ୍ତେ। ଆଉ ମୁଇଁ ଜିତିଲେ ଭୂମି ବି କହୁଛେ, ମାମୁଁ ଆସ୍ଲେ ଦୁଇ ଯିବୁ ହେଲେ ତ ଆମେ ଯିମୁ କହିକିରି ଇଟା ଝରଣା ଆଉ ଭୂମି ପଲଉଛନ୍ ସ୍କୁଟିରେ। ଆଦେ ନେଇ କାଜେ ଆସ୍ଲେନ ଏଖେନ୍, ମୁଇଁ ହେଲେ ଏଖେନ୍ ପଲାବି। ଖରା ଯେନ୍ ପ୍ରକାରେ ଦଉଛେ ଯେ ଆଉ କହନି। ଆଉ ଏଟା ଘରକେ ଯାଉଛୁଁ, ସେମାନେ ବି ଏଖେନ୍ ଭୂମି ଆଉ ଝରଣା ବି ଏଖେନ୍ ପଲାବେ। ଆଉ ଫେର୍ କେବେ ରିଜଲ୍ଟ ବାହାରବା ଯେ ଆପଣମାନକେ ନିଶ୍ଚୟ ସେୟାର କରବି। ଇଣ୍ଟରଭ୍ୟୁ ଥି ପାସ୍ ହେଲେ ବି ମୁଇଁ ସେୟାର କରବି, ଆଉ ମାନେ ସିଲେକ୍ଟ ନି ହେଲେ ବି ମୁଇଁ ଆପଣମାନକେ ସେୟାର କରବି। ଆଉ ବହୁତ ଛୁଆ ମାନେ ଇଣ୍ଟରଭ୍ୟୁ ଦେଇଛନ୍, ତ ହେତ୍କି ଛୁଆ ଭିତରୁ ପାଇବାରଟା ହେଲେ ବହୁତ ମୁସ୍କିଲ୍ ଏ। ଆଉ ଏଥର ତ ବହୁତ ଟ୍ୟାଲେଣ୍ଟେଡ୍ ଟ୍ୟାଲେଣ୍ଟେଡ୍ ଛୁଆଗୁରା ଅଛନ୍। ଆଉ ମାର୍କ ହିସାବ ଥି କିଏ ଦେଖବେ କି ନଲେଜ ହିସାବ ଥି ଦେଖବେ ଯେ ସେଟା ତାଙ୍କର୍ ହାଥେ ରହେଲା। ତ ଏଇଟା କେନ୍ତା ପବନ ଦଉଛେ ଦେଖ, ମୁଇଁ ମୁଡ୍ ହେନ୍ତେ ହିଁ ଧୁଇ ଦେଇଥିଲି, ପୁରା ବାଉରି ଭୂତନି ଲେଖେ ଦିଶୁଛେଁ। ଆଉ ଭିଡ଼ିଓ ବି ଏଠାନେ ଏଣ୍ଡ କଲି। ଆଶା କରୁଛେଁ ଆପଣମାନକେ ଭଲ୍ ଲାଗିଥିବା ଆଉ ଜାନି ପାରଲେ ଆପଣମାନେ ମୁଇଁ କାହିଁ ଆସିଥିଲି ଏଟା ବି। ଆଉ ଭିଡ଼ିଓକେ ମୂଲ୍ନୁ ଶେଷ ଯାକର ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଏଇଟା ଆମର ଡିଏଭି ସ୍କୁଲ ଦେଖୁନ୍, ଏଥର ବହୁତ ସୁନ୍ଦର ଦିଶୁଛେ, ସିଲଭର ଜୁବଲି ଯେଭୁନୁ ହେଲା, ସବୁଆଡ଼େ ମସ୍ତ କରିଦେଇଛନ୍ ନା, କଲର୍ ଫଲର୍ ଫେର୍ ନୂଆ ନୂଆ ଟିକେ ବନେଇ ଦେଇଛନ୍ ହେଥିଲାଗି। ରହେଲି, ଦେଖା ହେମା ଆର୍ ଗୁଟେ ନୂଆ ଭିଡ଼ିଓ ଥିକେ। Bye bye, take care.